ହ୍ୟାଲୋ, ହାଏ, ଆଜ୍ଞା ମାନକୁ ମୋର ନମସ୍କାର। ଆରୁ ଆଜି ଆମେ ବାହାରଲୁ, କିନ୍ତୁ ତ ପ୍ରୋଗ୍ରାମ ଥେ ଆଜି ଆମେ ବାହାରିଛୁ। ଆଜି ଆମର ପ୍ରୋଗ୍ରାମ ଅଛେ ଦେଖିପୁର ଘୁମନିପାଲି ନ। ଆସୁନ୍, ପ୍ରୋଗ୍ରାମ ଦେଖମା, ମୌଜ କର୍ମା, ମସ୍ତି କର୍ମା। ଆଉ ମୋର୍ ଝୁଲିଆ ଦାଦା କାଣା କହେବେ? ନମସ୍କାର ଆଜ୍ଞା, ଆପଣମାନଙ୍କୁ ଆର୍ କାଣା କହେମି, ଆମ ଅନାମିକା ରାଧା ଯେନ୍ତା କହିଛନ୍, ଆସୁନ୍, ଯେତ୍କି ବି ଖର୍ଚ୍ଚା ହେବା, ଯେନ୍ 2000-2500 ଖର୍ଚ୍ଚା ହେବା ତୁମର ପିଛାରେ, ମୁଇଁ ଖର୍ଚ୍ଚା କରମି। ଆସୁନ୍ ଆଜ୍ଞା, ମୌଜ କର୍ମା, ମସ୍ତି କର୍ମା, ବହୁତ ବଢ଼ିଆ ଲାଗ୍ବା। ଆଜି ଠାନୁ ଅଛେ ଆମର 15 ଦିନ ପୁରା କଣ୍ଟିନ୍ୟୁ ଅଛେ ପ୍ରୋଗ୍ରାମ। ନମସ୍କାର ଆଜ୍ଞା ମାନେ, ଜୁହାର କରୁଛେ, ତୁମେ ଅନୁରୋଧ ଅଲବତ ଆଇବ, ଯେତ୍କି ବି ଖର୍ଚ୍ଚା ହେବା ମୁଇଁ ଦେମି ଆଜ୍ଞା, ନମସ୍କାର। ଆର୍ ଆମର ଅନାମିକା ରାଧା ଅଫିସିଆଲକେ ଟିକେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଆର୍ କମେଣ୍ଟ ମାଧ୍ୟମରେ ବତାବେ କି ପ୍ରୋଗ୍ରାମ କେନ୍ତା ହଉଛେ, କାଣା ହଉଛେ, ଆର୍ କେନ୍ ସିନ୍ ଆପଣମାନଙ୍କୁ ଦରକାର ବି ବତାବେ। ବର୍ତ୍ତମାନ ଦେଖୁନ୍, ଏଇଟା ଆମେ ସହଲା ଆମର ଟିକେ ଦେଖିଦିଅ। ଆମର କାଣା ମିତା ବାଣୀ, ଆମର ବାହୁବଲି। ବର୍ତ୍ତମାନ ଦେଖୁନ୍ ଆମର ଅର୍ଗାନ ମାଷ୍ଟର। ଆଜ୍ଞା ନମସ୍କାର, ମୁଇଁ ମା ମଙ୍ଗଳା ତାରିଣୀର କେଶୁ ମାଷ୍ଟର। ଆଉ ଆମେ ଏଇଟା ସହେଲା ଅଛୁଁ, ଆଉ ଆମେ ପଦମପୁର, ମେଲଛାପଡ଼ା, ଘୁମନିପାଲିକେ ଆମେ ଯୋଉ ପ୍ରୋଗ୍ରାମ କରି, ଆଜି ପ୍ରୋଗ୍ରାମ ଅଛେ। ଆଉ ଆପଣ ଯେତେ ବି ସାଙ୍ଗମାନେ ଅଛନ୍, ତାଙ୍କ ଉପରେ ଯେତେ ମାନେ ଆମର ତମେ ଦେଖୁଛନ୍, ସମସ୍ତେ ଆସନ୍, ମୌଜ କର୍ମା, ମସ୍ତି କର୍ମା, ବହୁତ ଏନ୍ଜୟ କର୍ମା। ଆସ, ପ୍ରୋଗ୍ରାମ ଦେଖମା, ଆଉ ବହୁତ ଏନ୍ଜୟ କର୍ମା ଆଜ୍ଞା। ପୁରା ଏକ ନମ୍ବର। ଆଉ ଆମେ ଏଇଟା ସହେଲା ଅଛୁଁ, ଦେଖିଦିଅ। ଦେଖ, ଏଇଟା ଆମର ନିଶାନ ବାଲା। ହ୍ୟାଲୋ ଆଜ୍ଞା, ନମସ୍କାର। ଆଉ କାଣା କହେମି? ପିଲାମାନେ ତ ବି ଯାଇଛନ୍, ଅଟକିଛନ୍ ଏଇଟା ସହେଲା ଠାନେ। ଦେଖୁନ୍, ଦେଖୁନ୍, ଏଇଟା ଆମର ମ୍ୟାନେଜର। ହ୍ୟାଲୋ, ହାଏ, ନମସ୍କାର ଆଜ୍ଞା ମାନକୁ ମୋର ନମସ୍କାର। ଆରୁ ଆଜି ଯାଉଛୁଁ ଘୁମନିପାଲି, ଆମର ମୟୂରଭଞ୍ଜ ଡିଷ୍ଟ୍ରିକ୍ଟ। ଆରୁ ଆମେ ବାହାରମୁ, ଆମେ ଫେର୍ ଯେନ୍ ଯେନ୍‌କେ ଆମେ ତାର୍ ମାନେ ପ୍ରୋଗ୍ରାମ ଯିମୁ, ଆଗକେ ଅପଡେଟ୍ ଦେଦେଲେ ଯିମୁ। ଆମେ ସବୁଦିନ ଅପଡେଟ୍ ନାଇଁ ଦଉଁ, କାଏଁକରି କି ରବି ଦୁର୍ଘଟଣା କହି ନାଇଁ ପାରେ। ଆର୍ ଆମେ ବି ଯେତେ ଗାଁ ଯିମୁ, ଅପଡେଟ୍ ଦେଲେ ଯିମୁ। କେତେ ତାରିଖ ଅଛି ଯେ ମୁଇଁ ନାଇଁ କହେ ସଠିକଟା। ବର୍ତ୍ତମାନ ଦେଖୁନ୍ ଆମର କୃଷ୍ଣ। ଆଜ୍ଞା ନମସ୍କାର, ମୁଇଁ ମା ମଙ୍ଗଳା ତାରିଣୀର କୃଷ୍ଣ ଏ। ଆଜି ଏଇଟା ମେଲଛାମୁଡ଼ା ପାଖକେ ଯାଉଛୁଁ। ଆସୁନ୍, ଏନ୍ଜୟ କର୍ମା, ବହୁତ ମସ୍ତି ଲାଗ୍ବା। ଆମର ପାର୍ଟି ଷ୍ଟାଫ୍ ଦେଖୁନ୍, ଏଇଟା ଆମେ ଅଛୁଁ, କେନ୍ ପାଖେ ଅଛୁଁ ଏଇଟା? ସହେଲା ଏଇଟା। ସହେଲାରେ ଅଛୁଁ। ଆଉ ଏଇଟା ଯାଉଛୁଁ ଆଗକେ ଟିକେ, ଆମର ପିଲାମାନେ ଯାଇଛନ୍, କାଣା ଟିକେ ଖାଇ ଦେଇଛନ୍, ହେଥିଲାଗି ଅଟକିଛୁଁ। ଆସୁନ୍, ମସ୍ତି କର୍ମା, ମସ୍ତ କର୍ମା, ଆର୍ ଆମର ପ୍ରୋଗ୍ରାମ ଭଲ୍ ଲାଗ୍ବା ବୋଲି ଆଶା। ଆସୁନ୍ ଆଜ୍ଞା ମାନେ, ବହୁତ ଖୁସି ଲାଗ୍ବା। ବର୍ତ୍ତମାନ ଦେଖୁନ୍ ଆମର ଚନ୍ଦ୍ରସେନା ଦାଦାକେ। ଆଜ୍ଞା ନମସ୍କାର, ମୋର୍ ନାଁ ହଉଛେ ବିଶ୍ୱାମିତ୍ର ବାଗ, ମୋର୍ ଗାଁ ହଉଛେ କିରାବାହାଲ। ମା ମଙ୍ଗଳା ତାରିଣୀ ଦଣ୍ଡ ନୃତ୍ୟର ମୁଇଁ ହଉଛେ ଚନ୍ଦ୍ରସେନା। ଆଜିକା ଏଇଟା ଅଛୁଁ ଆମେ ସହଲାରେ, ଏଇଟା ବର୍ତ୍ତମାନ ପ୍ରୋଗ୍ରାମ ବାହାରିଛୁ, କେନ୍କେ ଯିମା କି? ଘୁମନିପାଲି। ଘୁମନିପାଲି ଯିମୁ। ଯେତେ ବି ପାଖେ ଅଛନ୍ ଆଜ୍ଞା ମାନେ ଆସୁନ୍, ଆଜିକା ପ୍ରୋଗ୍ରାମ ଦେଖମା, ବହୁତ ବଢ଼ିଆ ଲାଗ୍ବା। ଆମର୍ ଢୁଲିଆ ଉପରେ ଆଜକା ଖର୍ଚ୍ଚା କରବେ। ଆଜ୍ ତ ଟାଇମ୍ ତ ହେଇଗଲାନ ଆଜ୍ଞା, ହରବରରେ ଟିକେ ଅଛୁଁ। କାଲକେ ଆପଣଙ୍କୁ ଭଲ୍ ଭଲ୍ ଜିନିଷ୍ ମାନେ କହିକିରି ଶୁଣାମା। ଆଜିରେ ରହେନୁ, କାଲକେ ଫେର୍ ଅପଡେଟ୍ ଦେମୁ ଆଜ୍ଞା। ବର୍ତ୍ତମାନ ଦେଖୁନ୍ ଆମେ ସହେଲା ଠାନେ ଅଛୁଁ। ସହେଲା ମନ୍ଦିର ଭିତରକେ ଯିମା।